ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲ୍ ଅଛୁ। ଆଉ ଏଇଟା ମୁଇଁ ବିହାଘର ଲାଗି ଭିଡ଼ିଓ ଦେଇ ନି ପାରୁଥାଇ। ଏତେ ବିହାଘର, ଏତେ ବିହାଘର, ମୁଇଁ ଭିଡ଼ିଓ କାଣା କରମି? ଦିନ ରାତ ବିହାଘର ପୁରା, ନିଜର ନିଜର ଘରରଟା ମାନେ ସବୁ ବିହାଘର ଥିଲା। ତ ସେଥିର୍ ଲାଗି ବିହାଘର ଲାଗି ଏତେ ବିଜି ଥିଲୁ ଯେ ନିକେ ଭିଡ଼ିଓ ବି ବନେଇ ନି ପାରୁଥାଇ। ଆଉ ନିକେ, ଆଜି ଦେଖୁନ୍, ଆଜି ହେଇଗଲାନ 24 ତାରିଖ, 24 ତାରିଖ ହେଇଗଲାନ, ଆଉ ଆଜି ନିକେ ଚାରିଟା ବିହାଘର ଅଛି। ଇହାଦେ ବଡ଼ୁ ଗୁଟେ, ବିହା ଗୁଟେ, ଆଉ ରାତେ ଦୁଇଟା ଭୁଜି। ବେଲେ କିଏ କେନ୍ ଆଡ଼େ ଯିମୁ ଯେ କି ଜାନେ, କେନ୍ତା କାଣା କରମୁ ଯେ। ବେଲେ ଏମାନେ ତ କାଲିଠାନୁ ସେ ତ, ବେଲେ ଯାର୍ ବଡ଼ୁ ଅଛେ, ସେମାନେ କାଲି ବି ଯାଇଥିଲେ ହଲ୍ଦି ତେଲ୍, ତାକର୍ ସିଆଡ଼େ ଥିଲା। ବେଲେ ଆଜି ସେ ଭୁଜି ଅଛେ, ସେନ୍କେ ଯିମା ବୋଲୁଥିଲେ ବଡ଼ୁ ଘର୍, ଆମେ ତ ବିହାଘର୍ ଯିମୁ। ଆଉ ତାପରେ ରାତି ଅଛେ, ରାତି ଗୁଟେ ପିଲା ବିହା ରିସେପସନ୍, ଆଉ ଗୁଟେ ଟୁକେଲ୍ ବିହା। ବେଲେ ଆଉ 2 ତାରିଖର ଯାହା ନି କହୁନ୍ ନ, ପୁରା ଯେତେଟା କାର୍ଡ଼ ବଡ଼ୁର ହିଁ ନିକେ ବିଶ୍ୱାସ ନି କରବେ, ଛଅ ସାତଟା କାର୍ଡ଼ ଖାଲି ନିକେ 2 ତାରିଖର ଆସିଛେ। ଆଉ 26 ତାରିଖ ମୋର୍ ଭଞ୍ଜା ଗୁଟେ ଘର୍ ବଡ଼ୁ ବି ଅଛେ, ଯେନ୍ଟା କି ଆମର୍ ନାନୀ, ଆମର୍ ବଡ଼ ନାନୀ, ତାକର୍ ଦେରେନ୍, ତାକର୍ ପୁଅ ବେଲେ ଆମର୍ ଭଞ୍ଜା। ବେଲେ ସେନେ ଆମେ 2 ଦିନ ମାତବାର୍ ଅଛେ କାଲିଠାନୁ। ବେଲେ ମୋର୍ ଦେଢ଼ ଶାଶୁ ଘରେ ଆସିଲେନ, ନାନୀ ଘରେ ମାନେ ଆସିଗଲେନ, ଆଉ କାଲି ସକାଲେ ନିକେ ମୋର୍ ଭାଞ୍ଜି ଘରେ ବି ସମସ୍ତେ ପଲେଇ ଆସବେ। ଆଉ ଆଜି ତ ମାଏଟ୍ ପକା ଅଛେ, ଆଜି ମାଏଟ୍ ପକାରେ ନି ଯାଉନ। ବେଲେ ବିହାଘର୍ ମାନେ ଯିବାର୍ ଅଛେ, ବେଲେ କାଲ୍‌କେ ହଲ୍ଦି ଅଛେ, ପରଦିନେ ବଡ଼ୁ ଅଛେ ଜାନୁଆରୀ 26ରେ। ବେଲେ ସେଟା ମାନେ ଭିଡ଼ିଓ ବନାମି ହେଇପାରବା ବେଲେ। ଆଉ ଏତେ ବିଜି ରହିଗଲା ନିକେ ଭିଡ଼ିଓକେ ଆର୍ ସୁର୍ ବି ନି ପଡ଼େନ। ଆଉ ଟିକେ ଟିକେ ଯାହା ଯାହା ବି ହେବା କିନି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇହାଦେ କେନ୍ତା କରମୁ ଯେ କିଏ ଜାନେ, ବିହାଘର୍ ଯିମୁ କି କିଏ କେନ୍‌କେ ଯିବେ ଯେ ନିକେ କିଛି ଡିସାଇଡ଼୍ ନି କରବାର୍ ଲାଗି। ଇହାଦେ ମୁଇଁ ଗାଧେଇ ଗୁଧା ସାଇଲି ଆଉ ପୂଜା ପୂଜି ସାଇଲିନ। ଆଉ ଏଟା ଇସା ତ ଉଠଲାନ, ମାମୁନ୍ ହେଟା ଶୋଇଛେ ତାଲି। ଆଉ ରାତି 1:30 ବଜେ ତକ୍ ନାଟ୍ କରିକିରି ଆଉ କାଲି ରାତି ମେହେନ୍ଦି ମଖେଇଛେ ମତେ। ଏତ୍କି ଦୂର୍ ତକ୍ ଡର୍‌ରେ ଏଟା ନିକେ ଘାରି ଘାରି କରି ମେହେନ୍ଦି ମଖେଇଛେ ଯେ ନିକେ ସାବୁନ୍‌ରେ ବି ନି ଛାଡ଼ଲା, ତଲଟା ଛାଡ଼ଲା, ଉପରଟା ଏଟା ଅଛେ ତାଲି। ଏନ୍ତା ନାଟ୍ କରୁଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଯାହା ବି ଆଗକେ ହେବା। ତ ଏଇଟା ଦେଖୁନ୍, ମୁଇଁ ଯେନ୍ କାଲି ଫୁଲ୍ ମାନେ ଆନିଥିଲି, ଏଇଟା ସେ ବାଉଲ୍ ଯେନ୍ ଆନିଥିଲି ନିକେ, ମସ୍ତ ଲାଗୁଛି। ଏନ୍ତା ମୁଇଁ କେତେ ଦିନୁ ଖୋଜୁଥିଲି। ଆଉ ଏଇଟା କାଲି ରାତି ଫୁଲ୍ ରଖିଦେଇଥିଲି ଯେ ନିକେ କେତେ ଫ୍ରେଶ୍ ଅଛେ ଦେଖୁନ୍। ଆଉ ଏଇଟା ମାନେ ଇହାଦେ ରଖିଛେ, ହେଥିର୍ ଲାଗି ଟିକେ ଏଇଟା ତଥାପି ଟିକେ ଟିକେ ହେଇ ଆସ୍ଲାନ। ଆଉ ଏଇଟା ସବୁ ଇ ରୋଜ୍ ନିକେ ଆପଣମାନଙ୍କର ଲାଗି, ଆପଣ ସମସ୍ତଙ୍କୁ thank you. ଆଉ ଏଇଟା ଗୁଟେ ମୋର୍ ରନ୍ଧା ଘରେ ଥିଲା ନିକେ, ରନ୍ଧା ଘରୁ ଇନକେ ସିଫ୍ଟ କରିଦେଇଛେ। ଏଇଟା ଗୁଟେ ଗମଲା ଭଲ୍ ଦିଶୁଥିଲା। ଆଉ ଏଇଟା ଗୁଟେ ଦେଖୁନ୍, ଏଇଟା ବି ଭଲ୍ ଦିଶୁଛେ। ଏଇଟା ମାନେ ସବୁ କଲର୍ କଲା ବେଲେ କଲର୍ ମାନେ ପଡ଼ି ଯାଇଛେ, କାଏଁ ହେଲେ ସଫା କଲେ ବି ଯିବାର୍ ନି। नहीं, एक नहीं दी, तीन दी थी। तुझे एक दिया थी। तुझे एक दिया है, तू एक नहीं खा पा रही है। आधा भी नहीं जा रही है। जल्दी खा। ଦୀପ୍ତି ଗୁଡ୍ ଗାର୍ଲ। ମାମୁନ୍ ତ ଛି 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 ରେ ନନି ଛି। रोटी लग गया, खुद ही खा, खुद ही। ତ ଇଟା ନିକେ ସେ ପାଞ୍ଜଲ୍ ଯେନ୍ ରଖିଥିଲି, ସେଟା ବି ଅଛେ, ନି ଏକ୍ସଚେଞ୍ଜ କରି, ପିନ୍ଧିନି ହେଲା ପୁରା, ସବୁଆଡ଼େ ପୁରା ହେଭି ପାଞ୍ଜଲ୍ ନିକେ ଡେଲି ୟୁଜ୍ ମୁଇଁ କରି ନି ପାରେ। ବେଲେ ଇଟା ଗୁଟେ ଫେର୍ ସିମ୍ପଲ୍ ବାଲା ଫେର୍ ରଖଲି, ଇଟା କେନ୍ତା ଦିଶୁଛେ ଦେଖୁନ୍। ଆଉ ତାକର୍ ଦୁକାନ୍ ଅଛେ ବରପାଲିପଡ଼ାରେ, ବେଲେ ଘରକେ କେତେଲେ ଦୁଇପହରେ ନିକେ ଦୁକାନ୍ ବନ୍ଦ କରିକିରି ଫୋନ୍ କରିଦେଲେ ପଲେଇ ଆଏସନ୍ ସବୁ ସାମାନ ପତର୍ ଧରିକିରି। ଆଉ ଇଟା ଦେଖୁନ୍, ହଲ୍ଦିରେ ଯିବାର୍ ଲାଗି ବାହାରଲୁନ, ଆଉ ହଲ୍ଦି ଶାଢ଼ୀ ପିନ୍ଧିକରି। ଆଉ ମୋର୍ ବ୍ଲାଉଜ୍ ଦେଖୁନ୍, ଇଟା ମୁଇଁ, ଇ ଶାଢ଼ୀରେ ତ ବ୍ଲାଉଜ୍ ଥାଇନି, ବେଲେ ଇଟା ସିଲେଇଥିଲି ଯେନ୍ ବ୍ଲାକ୍ ଆଉ ମେରୁନ୍ କଲର୍ ଦୁଇଟା। ତ ଇଟା ତାଲା ତୁଲି ଦେଇକରି ଯିମୁ, ସମସ୍ତେ ଗଲେନ। ଆଉ ହେଇପାରବା ବେଲେ ଭିଡ଼ିଓ ବନାମି, ନାହେଲେ ନାଇଁ। ହଁ? ତାଡ଼କା ଭଳିଆ ହେଇଗଲାନ। ଖାଇ ଖାଇ କରି। ଆଉ ତାର୍ ବାପାକେ ଏଡ଼େ ବଡ଼ ପେଟ୍ ବୋଲସି। କାଲି ବୋଧେ ଦୁଇ ତିନି ଲୋକ୍ ଭେଟିଲେ ରେ ମା, ମୀନା ବଜାର ଥି। ତମର ଝିଅ ଭିଡିଓ ଛାଡ଼ସନ୍ ତ ବୋଲିକରି, ବାପାର ସାଙ୍ଗ ଗୁଟେ ବ୍ୟାଙ୍କ ମ୍ୟାନେଜର ଅଛନ୍, ସେମାନେ ବି ଭେଟିଲେ। ଆର୍ କହିଲେ, ତମର ସୁଭି ଭଲ୍ ଅଛନ୍ ଦିଦି? ହଁ, ଭଲ୍ ଅଛି। ଆଉ ଇଟା ନିକେ ମା ବାପା ବୁଲି ଆସିଥିଲେ। ବେଲେ ଲୋକ ଉତ୍ସବ ଚାଲିଛେ, ଆଉ ଯେନ୍ ପହଲା ଦିନେ ଯେନ୍ ଗଲି ନିକେ ଆଉ ଯେଇ ନି ପାରଲିନ ଆରୁ, ବେଲେ ମା ହେଟା କହୁଥିଲା, ଆଉ ମତେ ହେନେ ପରେ ଦୁଇ ଚାରି ଲୋକ୍ ଭେଟଲେ ଆର୍ କହେଲେ ବୋଲିକିରି। ଆଉ କେତେ ଆପଣମାନେ ଏତେ ସାରା ଭଲ୍ ପାଏସନ୍ ଯେ ଆପଣମାନଙ୍କୁ ବହୁତ ବହୁତ thank you. ଆଉ ମାମୁନ୍କେ ଏତ୍କି ଭଲ୍ ପାଏସନ୍ ଯେ ନି କହନ, ଯେ ହେଲେ ବି ନିକେ ଖାଲି ମାମୁନ୍ର କଥା ଶୁନବାର୍ ଲାଗି ସମସ୍ତେ ପସନ୍ଦ କରୁଛନ୍। ଏଇଟା ଆମେ ବିହାଘର ଯିବାର୍ ଲାଗି ବାହାରଲୁନ, ଆଉ ଆଜ୍ ଦୁଇ ଦୁଇଟା ବିହାଘର ଅଛେ ଇହାଦେ। ନାଁ ମାନେ ସବୁ ଲେଖା ହେବା। ଆଉ ପଇସା ମାନେ ଏଟା ଭରଲିନ। ଏଟା ଏମାନେ ବାହାରୁଛନ୍। ମା ଡକ୍ଟର ନିକେ ଆସିଛେ ଯେ 8 ବାଜଲାନ, ବେଲେ ଡକ୍ଟର ନେ ଦେଖେଇ ହେବା। ଯିବୁ କେ ମାମା ସାଙ୍ଗେ? ଯିବୁ ମାମା ସାଙ୍ଗେ? ହଁ। ଇଞ୍ଜେକ୍ସନ ଦେବେ ଯେ। मैं देखूंगी, अब इंजेक्शन नहीं दे रहे। फिर देखूंगी, କଣ କରିବୁ ଦେଖୁଙ୍ଗି? मैं आ जाएंगे घूमने से। चलो ना। कितना ले लो। ଆଉ ଦେଖୁନ୍, ଆଜି ବିହାଘର ଏହା ଯିବାର୍ ଲାଗି ବାହାରଲୁନ, ଆଉ ଇହାଦେ ଗୁଟେ ଜାଗାକେ ଯିମୁ, ପଇସା ଦେମୁ, ଆଉ ଗୁଟେ ଜାଗାକେ ଯିମୁ, ବେଲେ ନିକେ ବାଧ୍ୟ ଦୁହି ନିକେ ଯିବ ବୋଇଲେ, ବେଲେ ନିହେଲେ ନିକେ ତମେ ଗୁଟେ ଜାଗା ନିକେ ଯ, ଆଉ ଆମେ ଗୁଟେ ଜାଗାକେ ଯିମୁ ବୋଲିକିରି କହଲାକେ ବି ନାଇଁ ବୋଇଲେ। ଆଉ ମା ଯାଇଛନ୍ ମାଏଟ୍ ପକେଇ, ମା ବାପା ଦୁଇ ଲୋକ, ଆଉ ସେ ଗାନ୍ଧୀନଗର ପରା ଯାଇଛନ୍, ମାଏଟ୍ ପକେଇ ଯାଇଛନ୍। ଆଉ ଆମେ ଇଟା ଅଲଗା ପରା, ଆଜି ନିକେ ତିନ୍ ଚାରିଟା ବିହା ଅଛେ, ସକାଲେ ବି ଥିଲା ବଡୁ ମାନେ, ବିଶ୍ୱାସ ନି କରବେ, ଯେତେ ବିହାଘର ବାପରେ ନି କହନ। ଆଉ ଇଟା ସେ ସେଟ୍ ମଗେଇଛେ, ବାକି କାଁ କରବେ, ଟିକେ କଷ୍ଟଲି ହେଇଗଲା, ହେଁ, ଟିକେ ଭଲ୍, ବାକି ରିଏଲ୍ରେ ଭଲ୍ ଦିଶୁଛେ, ଫୋନ୍ରେ ଟିକେ ସାଇନିଂ ନି ମାରବାର୍, ବାକି ରିଏଲ୍ରେ ଟିକେ ଭଲ୍ ଲାଗୁଛେ। ଆଉ ଇନ୍ତା ଶାଢ଼ୀ ମାନଙ୍କୁ ଇ ସେଟ୍ ମାନେ ଭଲ୍ ଦିଶସି, ବେଲେ ଦେଖ ପିନ୍ଧିଛେଁ ତ ଦେଖୁଁ କେନ୍ତା ଦିଶୁଛେ ଯେ। ଚାଲୁନ୍ ଫିର୍ ଭିଡ଼ିଓ ଯଦି ହେବା ବେଲେ ଟିକେ ଟିକେ ସେନେ ବନାମି, ଆଉ ନିହେଲେ ଆଉ କାଁ କର୍ମା। କାଲି ହଲ୍ଦିର ଭିଡ଼ିଓ ଦେଖିବେ, କାଲିକେ ଯିମୁ ହଲ୍ଦି ଲାଗି, କାଲି ସକାଲୁ। ଆଉ ଇଶାକେ ବି ଚାଲ୍ ବୋଇଲେ, ଘରେ ଏକଲା କେତେ ରହିବୁ, ମା ବାପା ବି ନିନ, ବେଲେ ଘରେ ତାକେ ଏକଲା ବି ଛାଡ଼ି ନି ହୁଏ ବୋଲିକି ନିକେ ଚାଲ୍ ଜବରଦସ୍ତି କଲା କି ଇଟା ବାହାରିଛେ ଯିବାର୍ ଲାଗି। ତ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଏଟା ବାହାରି ସାରିଲୁନ, ଆଉ ଏଟା ପର୍ସ ପୁର୍ସା ଧରିକରି ଏଟା ଗାଡ଼ିର ଇନ୍ତଜାରରେ। ନାନୀ, ଆୟୁଷ ସମସ୍ତେ ଯିମୁନ। ଆଜି ଆମର ରନ୍ଧା ବଢ଼ା ବନ୍ଦ, ବାପା ମା ସିଆଡ଼େ ଯାଇଛନ୍। ଆଉ ଇଟା ନିକେ ପହେଲା ବିହାଘର ଆମେ ଯାଉଛୁଁ ଆମର୍ ଓମେନ୍ସ କଲେଜ ପାଖ୍କେ, ତ ସେନ ଦେଇଦେମୁ, ଦେଇ ସାରିଲା ପରେ ସେନୁ ଫେର୍ ଯିମୁ ରିଦ୍ଧି ସିଦ୍ଧି। ଆଉ ଡବଲ୍ ଭୁଜି ଖାଇବାର୍ ଅଛେ। ଆଉ ଭୁଜି ଖାଇ ଖାଇ ପୁରାପୁରି ଅଥା ହେଇଗଲୁନ। ଏତ୍କି ଦିନ ନିକେ ଇଟା ମୁଇଁ ତ ଭିଡ଼ିଓ ବନେଇ ନି ପାରୁଥାଇ, ନିହେଲେ କେତେ ବିହାଘର ଯେ କାଣା କହେବି ପୁରାପୁରି। ତ ଇଟା ଇନ୍କେ ପଲେଇ ଆସୁଥିଲୁନ ଦେଖୁନ୍। ଆଉ ଇନେ ନିକେ ତିନିଟା ଝିଅ ଆସ୍ଲେ ଆଉ ମୋର୍ ସାଙ୍ଗେ ସେଲ୍ଫି ଉଠାଲେ, ଆଉ ମୁଇଁ ତ ନି ଚିହ୍ନିଥାଇ, ସେମାନେ ମତେ ଜାନିଥିଲେ। ବହୁତ ଖୁସ୍ ଲାଗଲା ସେମାନଙ୍କୁ ବି ଭେଟି କରି। ଆଉ ଏଇଟା ଏକା ଆପଣମାନଙ୍କର ଏତେ ସାରା ପ୍ୟାର, ସେଥିର୍ ଲାଗି ଯେତେ thank you କହିଲେ ବି ବହୁତ କମ୍ ହେ। ଆଉ ମାମୁନ୍କେ ଦେଖୁନ୍ କେନ୍ତା ଷ୍ଟାଇଲ୍ରେ ଯାଉଛେ ଏଇଟା। ଛି, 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 ଛି। ଏନ୍ତାର ଫେର୍ ଲଗା ଲାଗା ଛାଡ଼ି କରି। ଆମେ ନିକେ ଯେତେବେଲେ ତକ୍ ଆସ୍ଲୁ ନିକେ ଷ୍ଟେଜ୍କେ ନିକେ ଝିଅ ନି ଆସିଥିଲେ ମେକଅପ୍ ହେଇକରି, ବେଲେ ସେଥିର୍ ଲାଗି ଖାଇଦିଅ, ଖାଇଦିଅ ବେଲେ ଯେ ଟିକେ ନିକେ ବାଧ୍ୟ କଲା କି ଟିକେ ପୁରୀ ଆଉ ମାଂସ ଟିକେ ହେଟା ଆନିଛୁଁ ନାନୀ ଆର୍ ମୁଇଁ, ଆଉ ହେଟା ଖାଉଛୁଁ। ମାମୁନ୍କେ ଦେଖୁନ୍, ଆଇସ୍କ୍ରିମ୍ ଖାଇ ଖାଇ କରି ନାକ୍ ବୋହି ଗଲାନ, ତଥାପି ବି ନିକେ ହୁସ୍ ଆଉ ଆଇସ୍କ୍ରିମ୍ ସେ ବନ୍ଦ ବି ନି କରବାର୍। ତାପରେ ସେନୁ ଇଟା ପଲେଇ ଆସ୍ଲୁ ଫେର୍ ରିଦ୍ଧି ସିଦ୍ଧିକେ। ଆଗାଡ଼େ କରୁଛନ୍ କି ପଛାଡ଼େ କରୁଛନ୍ ଯେ? ୱେଲକମ୍ କରବେ କାହାକେ? ପଛାଡ଼େ ହେଇଥିବା। ହଁ, ନିହେଲେ ୱେଲକମ୍ କାହିଁ କରବେ? ଏଇଟା ଟୁକେଲ୍ ବିହାଘର ହେଇଥିବା। ଆଉ ଏଇଟା ଷ୍ଟେଜ୍ ଉପରେ ପଇସା ପତର ଦେଇ ଦୁଆ କରି ଫଟୋ ଫୁଟା ଉଠେଇକରି ଆସ୍ଲୁ। ଆଉ ଏଇଟା ତାପରେ ନିକେ ଖାନା ପିନା କର୍ମୁ। ଆଉ ସେନେ ବି ଟିକେ ଖାଇ ଦେଇଥିଲୁ, ଇନେ ବି ଟିକେ ଖାଇମୁ, ଦୁଇ ଜାଗାରେ ଟିକେ ଟିକେ ଖାଇକରି ଫେର୍ ଯିମୁ। ଆଉ ଇହାଦେ ପୁରା ଦେଖୁନ୍, ସଡ଼ନ୍ ଗରମ୍ ଲାଗିଗଲାନ, ନିହେଲେ ଯେନ୍ତା ଥଣ୍ଡା ଲାଗୁଥିଲା। ଆମେ ତ ପୁରାପୁରି ଆଜଠାନୁ ଏସି ବି ଲଗାଲୁନ, ଏତେ ଗରମ୍ ଆମର୍ ବେଡରୁମ୍ ଲାଗ୍ସି ଯେ ନିକେ, ନି କହୁନ୍। ଏଟା ଭୁଜି ଭୁଜା ଖାଇ ସାଇଲୁ, ତାପରେ ଏଟା ଘରକେ ଯିବାର୍ ଲାଗି ବାହାରଲୁନ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଫେର୍ ଗୁଟେ ଭିଡ଼ିଓରେ ଦେଖା ହେବା। କାଲି ହଲ୍ଦି ଅଛେ, ତ ଆପଣମାନେ ହଲ୍ଦିର ଭିଡ଼ିଓ ଦେଖିପାରବେ। ଏଟା ବିହାଘର ଲାଗି ମୁଇଁ ଭିଡ଼ିଓ ଟିକେ ଭଲସେ ଛାଡ଼ି ନାଇଁ ପାରୁଥାଇ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।